ସାଲେପାଲି ଥି କଦଲୀ ଶସ୍ତା ଲାଗଲା। କଦଲୀ ଶସ୍ତା ଲାଗଲା, ଶସ୍ତା, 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 କଦଲୀ ଶସ୍ତା ଲାଗଲା। Hello guys, welcome back to my new vlog. ଆଉ ତମେ ଦେଖି ପାରୁଥିବ କି ଆଜି ଆମର୍ ମଣ୍ଡିରେ ମୁଇଁ ଫିଲହାଲ ଅଛେଁ ବଜାରରେ। ଆଉ ମୁଇଁ ଆଜି କାଁ କାଣା ଆନିଛେଁ ଯେ ତୁମକୁ ଟିକେ ଦେଖେଇ ଦଉଛେଁ। ଆଉ ମୁଇଁ ବିଜନେସ୍ ବି କରସି ବୋଇଲେ ପନିପରିବା ମାନେ ବିକସି। ଆଉ ଆଜି ମୁଇଁ ଆନିଛେଁ ତ କଦଲୀ ମାନେ କିଣି ଆନିଛେଁ, ଆଉ ଦେଖେଇ ଦଉଛେଁ ମୁଇଁ କେନ୍ତା କିନା ସେଟଅପ୍ ରଖିଛେଁ ଯେ ହେଲା। ଇଟା ଆମର୍ ସାରୁ ଆଉ ଇଟା ଆମର୍ ଏତ୍କି ସାରା ଆନିଛେଁ କଦଲୀ ମାନେ। ମାର୍କେଟ ତ ଫିଲହାଲ ଏବେ ଢିଲା ଅଛେ ତାର୍। ଆଉ ଏଣ୍ଡ ହେଲା ପରେ ଆପଣମାନକେ ଦେଖାମି। ଆଉ ତାପରେ ଯା ମୁଇଁ ଆପଣମାନକେ କିଛି ନା କିଛି ଗୋଟେ ଅପଡେଟ୍ ଦେମି। ଇଟା ଗୋଟେ ବାକି ଛୋଟ ବଜାର ହେ, ଯାର୍ ନାଁ କହେସନ୍ କି ସାଲେପାଲି ହେ ବୋଲେ କିନା। ଆମେ ଆସିଛୁଁ ଇ ଛୋଟ ବଜାର, ବାକି ମୁଇଁ ବହୁତ ବଡ଼ ବଡ଼ ବଜାର ମାନେ ଯାଏସି। ବାକି ଆଜି କଦଲୀ ନେଇକିନା ଖାଲି ଆସିଛୁଁ ମୁଇଁ, ଆଉ କିଛି ପନିପରିବା ନେଇ ଆସି ବୋଲେ ମୁଇଁ ଟିକେ ଗୁଟେ ଗାଁ ଯାଇଥିଲି ଆଉ ରାତି ନେ ଆସ୍ନି, ଆଉ କିଛି ପନିପରିବା ମୁଇଁ ଯୁଗେଇ ନାଇଁ ପାରନି। ନେକ୍ସଟ ଟାଇମ୍ ପୁରା ଏନ୍ତା ପନିପରିବା ନେଇକିନା ଆନମା, ଯେନ୍ତା କି ପୁରା ହାଇଟ୍ ହାଇଟ୍ କରିଦେମା, ପୁରା ଡଙ୍ଗର ପାହାଡ଼ ଭଳିଆ। କଦଲୀ ଶସ୍ତା ଲାଗଲା, ଶସ୍ତା, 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 କଦଲୀ ଶସ୍ତା ଲାଗଲା। କଦଲୀ କେଁ? ହଁ। ଇଟା କେଜେ ପାଏ 40 ଟଙ୍କା। କେଜେ ପାଏ 40, କଞ୍ଚା କଦଲୀ କେଜେ ପାଏ 40। କେଜେ ଆର୍ ପାଏକେ ପରେ 40 ଟଙ୍କା ରେ। ଠିକ୍ ଅଛେ। ନାଇଁ, 15 ଦିନ ନାଇଁ ପଡୁଛି। ଅଧା କେଜି। କଦଲୀ ଶସ୍ତା ଲାଗଲା, କଦଲୀ ଶସ୍ତା ଲାଗଲା, କଦଲୀ ଶସ୍ତା ଲାଗଲା। ସାଲେପାଲି ବଜାର ଛାଡ଼ବୁ। 20 ଟଙ୍କାର କେଁ? ଧର, ଧର, ଗୋଟେ ନିଅ। ଦାଦା, ଦିଅ ହୋ 10 ଟଙ୍କା ଦିଟା। କାଁ କରବ, ଆମର ବଡ଼ ଦୁକାନ ନାଇଁ ସେ କିନି, ହେଥିର୍ ଲାଗି। ଆଉ ତ ଦେଖି ପାରୁଥିବ, ଆମର କଦଲୀ ମାନେ ପୁରା ଆଚ୍ଛା ଖାସା କିଣବାର୍ ଲୋକ ମାନେ ଅଛନ୍, ଦାଦା ମାନେ ପୁରା। ଆଉ ଏଟା ଓଜନ କରିଦେମା। ଏନେ ସାରୁ ରଖା ହେଇଛେ। ଆଉ ସାରୁ ମାନେ କେନ୍ ଭାଇ ମାନେ ଖାଏସନ୍ ଭାଇ। ଇଟା ତ ଦେଖୁଛ, ଆମ ପବ୍ଲିକରେ ଏକା ଭ୍ଲଗ କରୁଛୁ, ଯେନ୍ତା କି ଆମର ଦେଖୁଥିବେ ପୁରା ସବୁ ଲୋକ। ଆଉ ଇଟା ମୁଇଁ 20 ଟଙ୍କା କେତେଟା ଦେସି ଆଉ କେତେ ଗ୍ରାମ ଦେସି ଯେ ତମକେ ଟିକେ ଦେଖଉଛେଁ। ବାକି କଦଲୀ ଇନେ, ବାକି ଆମର ଇନେ ଶସ୍ତା ନାଇନ, ବାକି ମୁଇଁ ଶସ୍ତା ନେ ଦଉଛେଁ। ମୋର୍ ଭାଇ ଶସ୍ତା ନୁହେଁ ସେଇଟା। ସଞ୍ଜୟ ଦତ୍ତ। କେତେ ଟଙ୍କା? 20 କରିଦେମି। କଦଲୀ ଆମର କାଫି ବିକି ଗଲେନ, ଆଉ ବହୁତ ଆଉ କମ୍ ଅଛେ। ସେଟା ବି ଯଦି ବିକି ଯେତା ବୋଲେ ଆର୍ ଭଲ୍ ଲାଗିଯାତା। ଆଉ ଦେଖେଇ ଦଉଛେଁ ଆଉ କେତେ ରହେଲା ଯେ। ଇଟା ଆଉ ଏତ୍କି ରହେଲା, ଆଉ ଇଟା ଆଉ ଏତ୍କି ରହେଲା। ଆଉ ତିନ୍ ଚାର୍ଟା ଗ୍ରାହକ ଆସ୍ଲେ ପୁରା ସରିଯିବା। ହଁ ଦାଦା, ଦାଦା ଘରେ ଆସିଛନ୍। ଆମନ କଦଲ କୁଦାଲ ଖା ଖୁଇ କରବେ, କାଁ କାଁ କରବେ ଯେ ମୁଇଁ ବି ସୋର୍ ନାଇଁ ପାଇବା ତାର୍। ହଁ। ଆର୍ ନେଇକିନା ଯାଉଛନ୍, ତାକର୍ ସେନେ ବସେଇଛନ୍ ତାକର୍ ଆଲୁ ଟମାଟୋ। ଆମେ ବି ଆଲୁ ଟମାଟୋ ବିକସୁଁ, ବାକି ଆଜି କଦଲ ଧରିଛୁଁ ତ କଦଲ ନେଇକିନା ଆସିଛୁଁ। ଯେ ଖାଇ ନାଇଁ ହୁଏ ଦାଦା, ହେଟା ନାଇଁ ହୁଏ। ହେବା କେଁ? ହଁ, ହଁ। ଓ ଫାଟ ଏଇ ଯାଇଥିଲା ନାଇଁ? ତ ହେନେ ବି ଦେଖ, ଆମକା ହାଏ ବାଏ, ହାଏ ବାଏ କରୁଛନ୍। ଆଜି ଭାଇ ମାନେ ଆସିଥିଲେ ଭାଇ, ମୁଇଁ ଟମାଟୋ ଫମାଟୋ କିଛି ନାଇଁ ଆନିଥାଇ। ତ ଆଜି ମୁଇଁ ଖାଲି କଦଲୀ ଆନିଥିଲି ନା, ହେଥିର୍ ଲାଗି ଭାଇ ଆସିଥିଲେ ଆଉ କଦଲୀ ଫଦଲୀ ନେଲେ। ଆଉ ଇନଷ୍ଟାଗ୍ରାମ ନେ ଆମର ଦେଖସନ୍, ଆଉ ତମେ ବି ଫଲୋ କରିପାରବ ଇନଷ୍ଟାଗ୍ରାମ ନେ ଅଲ୍ଲୁ ରାଜ। ଆଉ ଆମର ଇଟା ୟୁଟ୍ୟୁବରେ ଆସୁଛେ ତ ଗୁଟେ ସବସ୍କ୍ରାଇବ୍ ବି କରିପାରବ। ଆଉ ଭାଇ ଆମର ସାଙ୍ଗେ ଦେଖା ହେଇକିନା ମିଟ୍ କଲେ ଆଉ ବହୁତ ଖୁସି ଲାଗଲା। Thank you so much. ଆଉ ଏନ୍ତା ଯଦି ଯେବେ ବି ତମେ ଦେଖା ହଉଛ ବୋଲେ ଆମନୁ କିଣାକୁଣି କର, ଆଉ ଆମର ସାଙ୍ଗେ କଥା ବି ହୁଅ, ଭଲ ଲାଗବା। ଆଉ ଇଟା ଆମର ଭାଇ ମାନେ ପୁରା ଆମର ଦେଖି ଇନଷ୍ଟାଗ୍ରାମ ନେ ଆମର ଦେଖସନ୍ ଆଉ ଆସିଥିଲେ ଲେଖା, ଆଉ ୟୁଟ୍ୟୁବ ନେ ବି ଆଜିକାଲି ଦେଖା ପାଇବେ। ତ ଦେଖ, ଜୟ ଶ୍ରୀ ରାମ, ଜୟ ମା ମାଣିକେଶ୍ୱରୀ। ଏତ୍କି ଛୋଟ ବଜାର ନେ ଭାଇ ବେଶୀ ଲୋକ୍ ନାଇଁ, ଯେତ୍କି ଲୋକ୍ ହେବାର ଅଛେ ଏତ୍କି ଲୋକ୍, ଯେନ୍ ଯେତେ ସରେଇ ପାରଲା ଛୋଟ ବଜାର ନେ, ଯାହାର ଗ୍ରାହକ ଯେତେ। ଆରୁ ଏତ୍କି ଏକା ଲୋକମାନେ ଆସା ଯା କରୁଥିସନ୍। ଆର୍ ଆମର୍ ଭ୍ଲଗ ତ ହମେଶା ହମେଶା ଡେଲି ଲାଇଫଷ୍ଟାଇଲ୍। ତ ଆମର୍ କଦଲୀ କାଫି ବିକି ସାରଲାନ, ଆଉ ଟିକେ କମ୍ ଅଛେ, ଆଉ ଦେଖଉଛେଁ କେତେ ମାନେ ଆଉ ଅଛେ ଯେ। ଏତ୍କି ସରିଗଲାନ, ଦାଦା ଗୁଟେ ଆମର ନେମୁ ବୋଲି ଆସୁଛନ୍। କେତେ ଟଙ୍କା ଦେମା ଦାଦା? କେଜେ କେ? କେଜେ ହିଁ କରିଦଉଁ। ଦାଦା, କେଜେ କରିଦଉଁ। ହାଁ? ପାଞ୍ଚଟା ଲେଖି ଦେଲେ କେଜେ ହେବା। ନାଇଁ ହୋ ଦାଦା, ପାଞ୍ଚଟା। ଆଉ ଏଇଟା ଦାଦା କେଜେ ଦଉଛୁଁ, ଏତେ ଗୁଡ଼ି ପଡ଼ିଛି। ଇଟା ନାଇଁ, ଦେଶୀଟା ଦାଦା। ଏବେ ପୁରା ଆମେ ବଜାର ବୁଜିର ପୁରା ସରିଗଲାନ, ଆଉ ଯେତେ ଆମେ ବାକି ଅଛୁଁ, ଯେତେ ବେପାରୀ ଭାଇମାନେ ଯେତେ ବାକି ଅଛନ୍, ଏବେ ବାନ୍ଧା ବୁନ୍ଧି କରୁଛନ୍ ବସ୍ତା ପତର ନେ। ଇ ଦାଦାମାନେ ବାକି ଅଛନ୍, ଇମାନେ କେତେବେଲେ ପାନ୍ ଛଡ଼ାବା ଯେ ମୁଇଁ ବି ସୋର୍ ନାଇଁ ପାଇବା ତାହେଲେ। ବାକି ଆମେ କଞ୍ଚା ପନିପରିବା ବାଲେ ମାନେ ପାନ୍ ଛଡ଼େଇ ଦେଇ ସାରନୁ। ଆଉ ଦେଖ, ପୁରା ଖାଲି କରିଦେନୁ ଗାଡ଼ି ମାନେ ଲୋଡ କରିକିନା। ଆମେ ରହିନୁ, ବର୍ଷା ହେଲେ ସରନୁ। ବର୍ଷା ହେଲେ ସରଲ କେଁ? ତିରପାଲ ଗାଡ଼ି ଛେ ଦାଦା। ଆଉ ଇଟା ଆମର ଦାଦା ଗୁଟେ ପ୍ରୋ ପ୍ଲେୟାର, ସେମାନେ ବି ଏନ୍ତାଟା କରସନ୍ ଏଖା। ଆର୍ ବାକି ତାକର ଦାଦା ଦୁକାନକେ ଆସିଛନ୍ ଦେଖ। ଆଉ ଆମେ ବି ଏବେ ଯିମୁ ନ। ଆଉ ୟୁଟ୍ୟୁବରେ ଦେଖୁଛ ଭାଇମାନେ ବୋଲେ ତ ବହୁତ ବଢ଼ିଆ କଥା ହେ। ଦାଦା, ଇଟା ୟୁଟ୍ୟୁବ ନେ ଆସବା? ହଁ। ଭାଇ।